ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ କେନୁର ଆସୁଁ ଯେ ଦେଖୁଛେଁ। ଦେଖ, ଇଟା ହଉଛେ ବନ୍ଦବାହାଲ, ଆଉ ଇଟା ହଉଛେ ବନ୍ଦବାହାଲର ଗୁଟେ ସପିଂ ମଲ୍, ଯେନ୍ଟା କି ହଉଛେ ସମ୍ପର୍କ ବଜାର ବୋଲିକିରି କହେସନ୍। ଆଜି ଆମର୍ ଦୁହିନୀ ତାର୍ ବାପାକେ ନେଇକିରି ଯାଇଛନ୍ ସପିଂ ମଲ୍, ଦେଖ, ସମ୍ପର୍କ ବଜାର। ଆଉ ଇ ଦୁହି ଜଣ ତ ଆଜି ଜନା ପଡୁଛେ ତାର୍ ବାପାର ପକେଟ୍ ପୁରା ଖାଲି କରି କରି ହିଁ ଆସବେ। ଦୁହି ଜଣ ଗଲେ କି ପହେଲା ବଛା ନିଛା କରି ପକଉଛନ୍, କିଏ କେନ୍ଟା ନେମା ଯେ ବୋଲିକରି। ସେ ସେଟା ଛି ପକଉଛେ, କିଏ କେକ୍ ଦେଖୁଛେ ତ କିଏ ବିସ୍କିଟ୍ ଦେଖୁଛେ ତ ଆଉ ମନକେ ମନ ବାଛୁଛନ୍। ମୁଇଁ ବି କହେଲି, ଯୁଗର ବଟାକେ, ମୋର୍ ବୁଆର୍ ଦୁକାନ ଏ ବୋଲି ଭାବ ବଟାକେ, ଆର୍ ସବୁ ଯୁଗର, ଯାହା ପାରୁଛ ଯୁଗର। ଦୁହି ବହେନ୍ ତ ଲାଗି ପଡ଼ଲେ ତାପରେ ଯୁଗୁରାବାର୍ ଥି। ଆଉ ଇଟା ଦେଖିକରି ତାର୍ ବାପାର ପୁରା ମୁଡ୍ ଫ୍ୟୁଜ୍। ସେ ଭାବୁଛନ୍, ଇ ଦୁହିଟା ଆଜ୍ ମୋର୍ ପକେଟ୍ ଖାଲି କରବେ, ଯେନ୍ ଲମ୍ବା ବିଲ୍ ବନାବେ ଯେ ଗଲାନ ବୋଲିକରି ଭାବୁଛନ୍ ସେ। ଆଉ ଇ ଦୁହି ଲୁକର୍ ତ ଯୁଗୁରାବାର୍ ଘାଏ ବି ନାଇଁ ସରବାର୍। ଆଉ ଯେତ୍କି ରାସନ ସାମାନ ମୁଇଁ କହିଥିଲି, ଇ ଦୁହି ନ ରାସନ ସାମାନ ନାଇଁ ଆନିକରି ତାଙ୍କର୍ ଖାଇବାରଟା ଖାଲି ଯୁଗୁରେ ବସୁଛନ୍ ଇମାନେ। ଆଉ ଇଟା କାଣା କରବ ରେ କହିଲି ବେଲେ, ଇଟା ଲାଟ୍ରିନ୍ ଥି ଲଗାଲେ ପରେ ମଗ୍ ମଗ୍ ଆସି ବେଲେ, ହେଥିର୍ ଲାଗି ଆନିଛନ୍ ଇଟା, ହଗି ବସଲେ ବି ମଗ୍ ମଗ୍ ହଉଥିବା ଯେନ୍ତା। ଆଉ ତାର୍ ପରେ ଇଟା ମାନେ ସବୁ ବାଛି ବୁଛା ସାରଲେ ଇମାନେ ଦେଖ, ଆଉ ଇଟା ହାତ୍ ନାଇଁ ପହଞ୍ଚିଲା ବେଲେ ସେନର୍ ମ୍ୟାମ୍ କେ କହେଲେ ଇଟା ବହରେଇ ଦିଅ ବୋଲିକରି ସୋୟା ବଡ଼ି। ଫେର୍ ବି ମନ୍ ନାଇଁ ଭରଲା ଯେ ଫେର୍ ଆଉ ଦୁଇଟା ବିସ୍କିଟ୍ ଆନିକରି ଯୁଗୁରେ ପକାଲା, ଆଉ ଚନା ବି ଯୁଗୁରେ ପକାଲା ଦେଖ। ତାର୍ ପରେ ଇଟା ବାଇ ୱାନ୍ ଗେଟ୍ ୱାନ୍ ଫ୍ରି ଥିଲା ବୋଲିକରି ଇଟା ବି ଦୁହି ବହେନ୍ ଯୁଗୁରେ ପକାଲେ। ଆଉ ଇଟା ଆନିଛନ୍ ମିକ୍ସ ଦାଲ୍ ତଡ଼କା, ରୁଟି ସାଙ୍ଗେ ଖାଇବେ ପରେ ଦୁହି ବହେନ୍ ତଡ଼କା, ସେଥିର୍ ଲାଗି ଆନିଛନ୍ ତଡ଼କା। ତାର୍ ପରେ ବାଛି ପକାଲେ ଦୁଇଟା ଟେଡ଼େ ମେଡ଼େ। ହେନ୍ତେ ତ ଦୁହି ଜଣ ଟେଡ଼େ ମେଡ଼େ ଅଛନ୍, ଟେଡ଼େ ମେଡ଼େ ଖାଇକରି ଆଉ ଫେର୍ ଟେଡ଼େ ମେଡ଼େ ବାଛୁଛନ୍। ତାପରେ ଇଟା ବିଲିଂ କରି ସାରଲା ବାଦ୍ ଦୁହି ଜଣଙ୍କର ମନ୍ ହେଇଗଲା ମୋମୋସ୍ ଖାଇବାର୍ କେ, ଆଉ ଦୁହି ଜଣ ମୋମୋସ୍ ବି ଖାଇ ପକାଲେ। ଇଥି ବି ତାକର୍ ପେଟ୍ ନାଇଁ ଭରଲା ମୋମୋସ୍ ଖାଇକରି ଯେ, ତାର୍ ପରେ ପଲେଇ ଗଲେ ଚାଟ୍ ଦୁକାନ ନିକେ। ଆଉ ସେନୁ ଦୁହି ବହେନ୍ ଦେଖ ଚାଟ୍ ମଗେଇକରି, ତାପରେ ଇଟା ଚାଟ୍ ଆଉ ଗୁପଚୁପ୍ ଖାଇ ବସୁଛନ୍, ଆଉ କେନ୍ତା ଲାଗୁଛେ ବୋଲିକରି ବି ବତଉଛନ୍। ଦେଖ ଫ୍ରେଣ୍ଡସ୍ ମାନେ, ଆଉ ଭିଡିଓ କେନ୍ତା ଲାଗଲା ଯେ ସିଓର ବତାବେ।